ହ୍ୟାଲୋ, ହାଏ, ନମସ୍କାର। ଫେର୍ ଗୁଟେ ମୋର୍ ନୂଆ ବ୍ଲଗ୍। ଆଜି ଘରନୁ ମୁଇଁ ବାହାରି ଦେଲି ନା, ଆମର୍ ଗାଁର୍ ସ୍କୁଲ ପାଖ୍ ତକ୍ ହେଇଦେଲି ନା, ସ୍କୁଲ ତକ୍। ଆଜି ଯାଉଛେଁ ଜଙ୍ଗଲ ସାଇଡ୍। କେଁଥିର୍ ଲାଗି ଜଙ୍ଗଲ ସାଇଡ୍ ଯାଉଛେଁ, ବୁଲବାର୍ ଲାଗି ଯେହେତୁ ମନ୍ ଲାଗଲା, ସେଥିର୍ ଲାଗି ଜଙ୍ଗଲ ସାଇଡ୍ ଯାଉଛେଁ ମୁଇଁ। କାଣା ଦେଖ୍ମି, କାଣା ଦେଖାମି, ବ୍ଲଗ୍ ନେ ଲାଗି ରହନ୍, ସବୁ ଜାନି ପାରବେ। ଆର୍ ଯେନ୍ ଯେନ୍ ମୋର୍ ଚ୍ୟାନେଲ୍କେ ନୂଆ କରି ଦେଖୁଛନ୍, ସେମାନେ ଦୟାକରି ଟିକେ ସବସ୍କ୍ରାଇବ୍ କରବେ, ଲାଇକ୍ କରବେ, କମେଣ୍ଟ ବି କରବେ। କମେଣ୍ଟ କଲେ ଭଲ୍ ଲାଗ୍ସି ଫେର୍ ବି। ଆରୁ ମୋର୍ ଚ୍ୟାନେଲ୍ ନେ କେନ୍ତା ହେଲା ଯେ ଭ୍ୟୁ ଟିକେ ନେଇ ଯିବାର୍ ନା, ଆଗର୍ ଏନ୍ତା ପୁରୁଣା ଚ୍ୟାନେଲ୍ ଏନ୍ତା ନେଇ ଯିବାର୍ ନା। ପୁରୁଣା ଚ୍ୟାନେଲ୍ ନେ ଯେନ୍ତା ଭ୍ୟୁ ଯାଉଥିଲା, ହେନ୍ତା ଭ୍ୟୁ ଟୋଟାଲି ନେଇ ଯିବାର୍। ଆରୁ ଯେନ୍ତା ପୁରୁଣା ଚ୍ୟାନେଲ୍ ଯେନ୍ତା ସବସ୍କ୍ରାଇବ୍ ବି ବଢ଼ୁଥିଲା ଅଟୋମେଟିକ୍ ନେ, ଏନ୍ତି ସବସ୍କ୍ରାଇବ୍ ବି ନେଇ ବଢ଼ବାର୍। କେନ୍ତା ହେଲା ଯେ? ଯେହେତୁ ଇଟା ଟିକେ ନୂଆ ଚ୍ୟାନେଲ୍ ଏ, ହେଥିର୍ ଲାଗି ସବସ୍କ୍ରାଇବ୍ ବଢ଼ବାର୍ ଲାଗି ଟିକେ ଲେଟ୍ ହଉଛେ। ଦୟାକରି ନୂଆ ଦେଖଲା ଲୋକମାନେ, ନୂଆ ଆସଲା ଲୋକମାନେ ସବସ୍କ୍ରାଇବ୍ କରବେ ଭିଡ଼ିଓକେ, ଚ୍ୟାନେଲ୍କେ, ଫିର୍ ଦେଖି ପାରବେ। ଆଗକେ ଆର୍ ବହୁତ ଭଲ୍ ଭଲ୍ ଭିଡ଼ିଓ ଆସ୍ବା, ବହୁତ ଭଲ୍ ଭଲ୍ ଭିଡ଼ିଓ ବନାମି। ଇଟା ତ ସ୍କୁଲ ପାଖେ ପୁରା ପାଣି, ବର୍ଷା ହଉଛେ ଯେ ପୁରା କାଦୁଅ ହେଇଯାଇଛେ, ଚାଲବାର୍ ଲାଗି ରାସ୍ତା ଜଷ୍ଟ ଟିକେ ସାଇଡ୍ ନେ ଅଛେ, ଦେଖି ପାରୁଥିବ। ଏଟା ଆମର୍ ଗାଁର ସ୍କୁଲଟା ପାର୍ ହେଇଦେମି ନା ଏବେ। ଯାଉଛେଁ। ଇ ସାଇଡ୍ ନେ ଗୋଟେ ବି ବନ୍ଧ ଅଛେ, ଏନେ ଗୋଟେ ବି ବନ୍ଧ ଅଛେ। ମୁଇଁ ଯେହେତୁ ଆଗକେ ଯିବି, ଆଗ ସାଇଡ୍ର ବନ୍ଧକେ ଯାଉଛେଁ। ଚାଲ ଦେଖାବି, ବନ୍ଧ ଆଡ଼େ ଯାଉଛେଁ, ଜଙ୍ଗଲ ଆଡ଼େ ବି ଟିକେ ବୁଲବି, ଫେର୍ କାଣା କାଣା ଦେଖିବି ସବୁ ଦେଖାବି, ଭିଡ଼ିଓ ନେ ଲାଗି ରହନ୍। ଯାଉଥିଲି ଖେତ୍ ଆଡ଼େ, ଫେର୍ ଭଞ୍ଜା ଗୁଟେ ଡାକଲେ ମତେ, "ଆସ, କେନ୍ତେ ଯାଉଛ କଥାବାର୍ତ୍ତା ହେମୁ" ବଏଲେ, ହେଥିର୍ ଲାଗି ଯାଉଛେଁ ଏଟା। ଭଞ୍ଜା ଲାଗି, ଭଞ୍ଜା ଏଟା କପା ଝାର୍ ଘିଚୁଛନ୍ ତ, କେତେ ପଦା କରିଦେଲେ ନା ହୋ। ବହୁତ ଥିଲା ଭଞ୍ଜା ଲଟା ମାନେ, ଏଟା ପୁରା କ୍ଲିନ୍ କରିଦେଇଛ ହୋ। ହଏ, କ୍ଲିନ୍ କଲେ କାମ ଦେବା ନି କେଁ? ଭଲ୍ ତ ଘିଚୁଛ ଦେଖିଲେ ହୋ, ଏଟା କେତେ ବେଲ ଘିଚୁଛ ଯେ ବନା ଘିଚି ଦେଲ ନା? ହେଁ? 1 ବଜେ ଆଡ଼ୁ? ହଁ, ବନେ ଟାଇମ୍ରୁ ଘିଚିଲ ନା ହେନ୍ତା ହେଲେ ହୋ। ଆର୍ କାଣା କାମ୍ ଧନ୍ଦା କାଣା ଚାଲିଛେ? କାଣା ଚାଲିଛେ ତା, ଏଇଟା ଘିଚି କରି ତାର୍ ପରେ କପା ଲିଡ଼ାମା ଆରୁ। ଓହୋ, ଏଇଟା ଘିଚି ସାରିଲା ପରେ ଏକା ହେବା। ବହୁତ ଅଛେ ତାହେଲେ ହେନ୍ତା ହେଲେ ହୋ ଘିଚବାର୍ ଲାଗି? ହଁ, ଲାଗିଯିବା। ହଏ, ହଏ। ଆରୁ ଭଞ୍ଜା କାହିଁ ଗଲେ? ନଟ ଭଞ୍ଜା? ମିଟିଂ। ଓହୋ। ଦେଖୁଥିବ, ଏଟା ଦେଖିପାରୁଥିବ, ଏଇ ମାନେ କପା, ଏଟା କପା ଲଟା, ଏଟା ଯେନ୍ଟା କି ଘିଚୁଛତ୍ କପା ନେ। ତାରପରେ ଲିଡ଼ାମୁ। ହେ, ତାପରେ କ୍ୟା କରବ? ଲିଡ଼ାମୁ। ଲିଡ଼ାବ? ହଁ। ଲିଡ଼ାବେ ପରେ କେନ୍ତା କରି ଲିଡ଼ା ସଜେ ଲିଡ଼ାବେ। ମୁଇଁ ସେଟା ବି ଯଦି ଆସଲେ ଦେଖାବି। ଇଟା ଆଜି ଆସଲି ଯେହେତୁ, ଏଟା ଦେଖୁଛେଁ, ଦେଖିପାରୁଥିବ। କେବଳ ରଥଯାତ୍ରା ନେ ଜଗଲାଟେ କେଁ? ରଥଯାତ୍ରା ଦିନେ ଜଗଲାଟେ ବୋଲି କହୁଛନ୍। କେତେ ଦିନ ହଉଥିବା? 17 ଥିଲା କେନ? ନାଇଁ, ରଥଯାତ୍ରା 7 ତାରିଖ ଥିଲା। ହଁ, 7, 7, ମାସେ। ମାସେ ହେଇଯିବା। 25 ଦିନ। ହଁ, 25 ଦିନ କପା ତ ଯାହା ତାହା ଭଲ୍ ହେଇଛେ ତ ଦେଖିଲେ ଜଣା ପଡୁଛେ। ତାହେଲେ ଭିଡ଼ିଓକେ ଏତ୍କି ମୁଇଁ ରଖ୍ସି, ଭଞ୍ଜାଲେ ଟିକେ ଭଲ୍ ମନ୍ଦ ଆର୍ ଟିକେ କଥାବାର୍ତ୍ତା ହେମା, ଆର୍ ତାପରେ ଆଗ୍କେ ବଢ଼ମା, ଆର୍ ତାପରେ ଆଗ୍କେ ଆପଣମାନକେ ଫେର୍ ମୁଇଁ ଦେଖାମି। ଖେତ୍ ଆସିଗଲି ନା, ଖେତ୍ ଆସିଛେଁ, ଆମର୍ ଖେତ୍ ଆଡ଼େ ବୁଲି ଆସିଛେଁ। ମୁଇଁ ଯେନ୍ଟା ଦେଖ୍ବି ସେଟା ଦେଖାବି। ଇଟା ମାନେ କକା ହେଟା ମାନେ ସବୁ ସେମାନେ କପା ଅଧା କରିଛନ୍, ଅଧା ଆଜି ରୋପଲେ। ଆର୍ ଚାଲ, ମୁଇଁ କେନ୍ଟା ଗୋଟେ ଦେଖୁଛେଁ, ତମକେ ସେଟା ଦେଖାବି, ତମେ ଜାନିପାରବ। ଛତି ଲାଗି କହିଥିଲେ ଯେ ଆସିଥିଲି, ଯେହେତୁ ଛତି ନି ନା, ଇଟା ଘିଚି କରି ନି ଗଲେ ନା ଛତି, ଏବେ ଏବେ ଜଷ୍ଟ କି ଘିଚି କରି ନେଇ ଯାଇଛନ୍। ଦେଖୁଛ ତ, ଦେଖିପାରୁଥିବ ସମସ୍ତେ, ଦେଖ। ଛତି ଲାଗି ଆସିଥିଲି, ଯେହେତୁ ଛତିଟା ନେଇ ନା, ଘିଚି କରିକି ନେଇ ଗଲେ ନା, ଛତି ଆଉ ନାହିଁ। ଛତି ଲାଗି ଏକା ଆସିଥିଲି, ଆର୍ ଦେଖାବି ବୋଲିକି ଖୁବ୍ ଭାବିଥିଲି, କେନ ତ ନେଇ ନା, ଆର୍ କାଣା ଦେଖାବି? ଯେହେତୁ ଛତି ଲାଗି ଆସିଥିଲି, ଛତିଟା ନେଇ ନା, ଛତି ନି ନେବାର୍ ମୁଇଁ ଟୋଟାଲି। ଦେଖ, କିଏ ଘିଚି କରି ନେଇ ଯାଇଛେ ଛତିଟା, ନେଇ ନା। ମତେ କହେବେ ଯେ ତମେ ହେତ୍କି ବେଲେ କେନ୍ତା ଜଲ୍ଦି କେନ୍ତା ନେଇ ଗଲ, ଛତି ଆନିଥିତ କିନି ବୋଲିକରି କହେବେ। କାଣା କରାଯାଏ, କିଏ ତ ନେଇ ଯାଇଛେ, ମୁଇଁ କାଣା ଦେଖିଲି କେଁ, କିଏ ନେଲା, କାଣା କଲା ଯାଏ କିନି, ଘରେ ଗଲେ ହେନ୍ତା କହେମା। ଆରୁ ଭାଇମାନେ, ମୋର୍ ଭିଡ଼ିଓଟା କେନ୍ତା ହେଲା ଭ୍ୟୁ ନେଇ ଯିବାର୍ ଫେର୍, ଆରୁ ସବସ୍କ୍ରାଇବ୍ ବି ନି ବଢ଼ବାର୍। ମୋର୍ ପୁରୁଣା ଚ୍ୟାନେଲ୍ ଯେନ୍ତା ସବସ୍କ୍ରାଇବ୍ ବଢ଼ୁଥିଲା, ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ ହେଇଯାଉଥିଲା, ଆର୍ ଖୁବ୍ ଭ୍ୟୁ ଯାଉଥିଲା ପୁରୁଣା ଚ୍ୟାନେଲ୍ ଯେନ୍ଟା କି। ମୋର୍ ପୁରୁଣା ଚ୍ୟାନେଲ୍ ବାରି କେନ୍ତା ଜଲ୍ଦି ନେଇ ଯିବାର୍ ବୋଲୁଛେଁ। ଭାଇରାଲ୍ ତ ଜଲ୍ଦିଟା ନାଇଁ ହେବାର୍। ଜଲ୍ଦି ଆପଣମାନକେ ଦୟାକରି ଟିକେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ପଡ଼ବା, ଟିକେ ଦେଖବାର୍ ପଡ଼ବା। କେନ୍ତା ହଉଛେ ଭିଡିଓଟା, ଭଲ୍ ହଉଛେ ନା ଖରାପ୍ ହଉଛେ, ସେ ହିସାବେ ଟିକେ କହେବାର୍ ପଡ଼ବା। ହୁଏତ ନୂଆ ନୂଆ ଯେହେତୁ ଭଲ୍ ବି ନି ବି ହଉଥିବା, ଭଲ୍ ନି ବି ଲାଗୁଥିବା, ଫିର୍ ବି ଦେଖବାର୍ ପଡ଼ବା, ମ୍ୟାନେଜ୍ କରବାର୍ ପଡ଼ବା, ମ୍ୟାନେଜ୍ କରିନେବ। ଆର୍ କେନ୍ତା ବନାଲେ ଭଲ୍ ହେବା, କେନ୍ତା କଲେ ଭଲ୍ ହେବା, ଇ ଲାଗି କେନ୍ତା ଏନ୍ତି କରିଥିତ, ହେ ଲାଗି ଏନ୍ତି କରିଥିତ, ଭଲ୍ ହେଇଥିତା, ତମେ କାଣା ଭିଡିଓ ବନଉଛ, ଏନ୍ତି ବନଉଛ କେଁ, ହେନ୍ତି କହେଲେ ବି ଚଲବା ଭାଇ, ହେନ୍ତା କିଛି କଥା ନାଇଁ ନା। ଯେହେତୁ କେନ୍ତା ବନାବି ସେଟା ଟିକେ ତରିକା ଟିକେ ମୁଇଁ ନି ଜାନି ପାରବାର୍ ତାଲି, ସେଥିର୍ ଲାଗି ଇଟା ଆପଣମାନକେ ଇ କଥା କହୁଛେଁ, ନାହେଲେ ହେନ୍ତା କିଛି କହେବାର୍ ନାଇଁ ନା। ଯେ କେନ୍ତା ବନାଲେ କେନ୍ତା ହେବା, କେନ୍ତା ବନାଲେ କେନ୍ତା ହେବା, ସେଟା ଟିକେ ଟୋଟାଲି ମୁଇଁ ଟିକେ ନାଇଁ ଜାନବାର୍ ତାଲି। ମନ୍ ମାନି ଯେନ୍ତା ଆଏସି, ମୁଇଁ ହେନ୍ତା ବନାସି ଭିଡିଓଟା। ନା ପୁରା ଡଙ୍ଗର ତଲ୍ ଦେଖିପାରୁଥିବ, ଜଙ୍ଗଲ ବହୁତ ପାଖେ ଅଛେ ଆମର୍ ଗାଁରେ। ଏ ଆମର୍ ଖେତ୍ ଆଡ଼ୁ ପଲେଇ ଆସିଛେ। ଏଇଟା ଯେହେତୁ ବାଡ଼ା ଦିଆ ହେଇଛେ, ଫିଲ୍ଡ କାମ ଚାଲିଥିଲା, ଗଲା ବର୍ଷ ଫିଲ୍ଡ କାମ ଚାଲିଥିଲା ନା ଆର୍ ବର୍ଷ, 2 ବର୍ଷ ହେଇଗଲା ନା ଫିଲ୍ଡ କାମ ଚାଲିଥିଲା ଏଇଟା। ଫେର୍ ବି ଫିଲ୍ଡ କାମ ଚାଲିଥିଲା ଯେହେତୁ, ଏବେ ତ ଲୋକ୍ ନି ଜଗବାର୍ ନା, ଗଛ୍ ମାରି ନଉଛନ୍ ନା, ଏଇଟା ଦେଖ, ଗଛ୍ ବି ମାରି ନଉଛନ୍ ନା। ଆରୁ ଯେହେତୁ ଗୋଟେ ଫିଲ୍ଡ ନେ 4 ବର୍ଷ ରହବାର୍ କଥା ହେ, ଲେକିନ୍ ନି ତ ରଖବାର୍, କେନ୍ତା ହେଲା ଯେ ନି ରଖବାର୍ ଆର୍ ନି ଜଗବାର୍ ନା, କୌଣସି ଲୋକ୍ ଇ ଫିଲ୍ଡ ନେ ନି ଜଗବାର୍। ଏଇଟା ଜୁନା ଫିଲ୍ଡ ହେଇଗଲା ନା, ନୂଆ ଫିଲ୍ଡ ଗୋଟେ ସିଆଡ଼େ ବନିଛେ। ଜଗା ହେଇଛେ ଲିମ୍ ଗଛ ଏଇଟା। ତାପରେ ଏଇଟା ଗୋଟେ କାଏଁ ଗଛ ଯେ ନି ଜାନେ, ଜଗା ହେଇଛେ ଲିମ୍ ଗଛ୍, ସାବୁନ୍ ଗଛ୍, ଏହା ଘୁଲିଜାମ୍ ଗଛ୍। ଦେଖିପାରୁଥିବ, କାଏଁ କାଏଁ ଗଛ୍ ମାନେ ଜଗା ହେଇଛେ। ମୁଇଁ ଗଛର୍ ନାଁ ପ୍ରାୟ କରି ନାଇଁ ଜାନେ, କମ୍ ଜାନସି, ବହୁତ କମ୍ ପରିମାଣରେ ଗଛର୍ ନାଁ ମାନେ ଜାନସି। ତମକେ ଦେଖଉଛେଁ, ଫେର୍ ବି ଜାନିପାରୁଥିବ କେତେ ଜଙ୍ଗଲ ଭିତରକେ ମୁଇଁ ପଲେଇ ଆସଲି ନା। ଲେକିନ୍ ଇଟା 2 ବର୍ଷ ହଉଛେ ଗଛ୍, ଫିଲ୍ଡ ଯେ କରାହେଇଥିଲା, ଆରୁ ନି କରବା। ଯେତେ ସାରା ଜଗାଲେ, 10,000 କି କେତେ ଗୋଟେ ଜଗାଲେ, ଆରୁ ବନ୍ଦ କଲେ, ଆରୁ ତ ଫିର୍ ଜଗବାର୍ କଥା ଯେ, ଲେକିନ୍ ଜଗା ଜଗି ନି କରବାର୍ ନା। ଆର୍ ନୂଆ ଫିଲ୍ଡ ଗୋଟେ ବର୍ଷ ଚାଲୁ ହେଲା, ନୂଆ ଫିଲ୍ଡ ଆଡ଼େ ଜଗୁଛନ୍, ଇ ଫିଲ୍ଡକେ ଛାଡ଼ି ଦେଲେ ନା। କିଏ କହେବା ବି ତ ଫିଲ୍ଡର କଥା କାଏଁ କହୁଛୁ ଏନ୍ତି ବି ବୋଲି ପାର, ଫିଲ୍ଡର କଥା କହେବାଟା ନାଇଁ, ସେ ଡଙ୍ଗର ତର ବୁଲି ଆସିଛେ ମୁଇଁ। ଯେହେତୁ ଫିଲ୍ଡ ଥିଲା ବୋଲିକେ କହିଦେଲି, ହେନ୍ତି କିଛି କଥା ନାଇଁ ନା ଏଥିନେ। ଆର୍ ମୁଇଁ ଫିଲ୍ଡ ବିଷୟନେ କିଛି ରିପୋର୍ଟ ନାଇଁ ନେବାର୍ କି ଏ ବିଷୟନେ କିଛି ରିପୋର୍ଟ ନାଇଁ ଦେବାର୍। ମୋର୍ ଭିଡିଓ ବନାବା ହିସାବେ ମୁଇଁ ସେ ହିସାବେ କଥା କହୁଛେଁ ବୋଲେ ତ। ଦେଖାଉଛେ, ଦେଖ କେନ୍ତା ମସ୍ତ ଅଛେ କୁରେ ପତର୍, ଦେଖ କରଲା, ଦେଖ ପୁରା ଜଙ୍ଗଲ ତ ଭଲ୍ ଅଛେ, ମସ୍ତ ଅଛେ, ଭରି କରି ଏକା ଅଛେ, ଜାନିପାରୁଥିବ। ବହୁତ ଭଲ୍ ଲାଗତା। ଆର୍ ଆଗକେ ଗଲେ କେବେ ଗୋଟେ ଯଦି ଯିବି ବେଲେ ତମକେ ମନକେ ମୁଇଁ ଭିଡିଓ ନେ ଦେଖାବି, କେବେ ଗୋଟେ ଭିଡିଓ ବନାବି, ଫେର୍ ବି ବନେଇ ପାରେ। ଆରୁ କରେଲ୍ କିମ୍ବା କଡି ବୋଲସନ୍ ଯେ, ଗଲେ ଦେଖାବି, ହେଇଗଲେ ଦେଖାବି ଜଙ୍ଗଲ କେନ୍ତା ଅଛେ ଯେ। ବଡ଼ଟା ମହୁଲ ଗଛ ଗୋଟେ ଅଛେ, ଏଟା ରାସ୍ତା ବା ଥିଲା। ଫିଲ୍ଡ ବେଲେ ବଡ଼ ଫିଲ୍ଡ ଏ, ବହୁତ ବଡ଼ ଫିଲ୍ଡ ଗୋଟେ ଏଟା। କେତେ ହେକ୍ଟର ଗୋଟେ କରିଛନ୍ ବେଲେ ବୁଝି ଲେଖା ହେଇଥିବା, ଆଗାଡ଼େ ବୋର୍ଡ ଅଛେ ଏଟା। ଗୋଡ଼ା ଧୋଇ ସାରଲି, ଗୋଡ଼ା ଧୋଇ ସାରି କରି ଯେହେତୁ ଘର୍ ଯିବା ଟାଇମ୍ ନେ ପିଲା ଛୁଆକେ ଦେଖିଲି, ଯେହେତୁ ମନକେ ଅଲଗା ପଡ଼ାରେ, ମୁଇଁ ଅଲଗା ପଡ଼ାରେ, ବହୁତ ଦିନରୁ ଦେଖିଲି। ପିଲା ଛୁଆକେ ପଚରାବି କାଣା କେନ୍ତା କେନ୍ତା କହେବେ ଯେ, ସେ ହିସାବେ ପଚରାବି। ସୀତାରାମ କାଣ୍ଡ। ସୀତାରାମ କାଣ୍ଡ ହେ? ହଁ, ତୁଇ ଆମର୍ ଗାଁ ସ୍କୁଲନେ ପାଠ ପଢୁଛୁ କେଁ? କେତେ କ୍ଲାସ୍ ପଢୁଛୁ? 4। 4 କ୍ଲାସ୍। ହଁ, ତମ ଘର କିଲେ ଅଛି ରେ ଯେ? ଓହୋ, ହଁ। 4 କ୍ଲାସ୍ ପଢୁଛୁ ନି କେଁ? ତୁଇ କାଁ କାଣା ଜାନସୁ? ଅ, ଆ, ABCD ଜାନସୁ? ABCD ନି ଜାନେ। ହଁ। ତୋର୍ ନାଁ କାଣା? ଚୂଡ଼ାମଣି କାଣ୍ଡ। ତୋର୍ ନାଁ ଚୂଡ଼ାମଣି କାଣ୍ଡ ହେ? ହଁ। ଆର୍ ତମ ଘର କିଲେ ଅଛି? ବାଟ ତରାକେ। ବାଟ ତରା ଅଛି ନା? ତୁଇ କେତେ କ୍ଲାସ୍ ପଢୁଛୁ? 5। ତୁଇ ABCD ଜାନସୁ? ABCD? ହେ? ଟିକେ ଟିକେ ଜାନସି। ହଁ। ଆରୁ କ ଖ ଜାନସୁ ନା, ଅ ଆ ଜାନସୁ ନା ବଲ୍? ହଁ। ବଢ଼ିଆ ଏଟା ହେନ୍ତା ହେଲେ। ତୋର୍ ନାଁ କାଣା ଭଞ୍ଜା? ନରେନ୍ଦ୍ର କାଁ। ଓ, ତୋର୍ ନାଁ ନରେନ୍ଦ୍ର କେଁ? ଓହୋ, ତୋର୍ ନାଁ ସେ ଆର୍ ଗୁଟେ ନାଁ ବୋଲି କହ ଯେ। ଟୁନୁ। ହଁ, ଟୁନୁ, ଟୁନୁ ବୋଲିକି ମୁଇଁ ଜାନିଥିଲି ହୋ। ଆଉ ମୁଁ ନରେନ୍ଦ୍ର ବୋଲିକି ନି ଜାନିଥି ହେନ୍ତା ହେଲେ ହୋ। ତୁଇ କେତେ ପଢୁଛୁ? 4। 4 କ୍ଲାସ୍? ଓହୋ, ହୋ। ଆରୁ ତମ ଘରେ ସବୁ ଭଲ୍? ହଁ। ଚାଲ୍, ଠିକ୍ ଅଛେ ଭଞ୍ଜା। କିଛି କଥା ତ ମୁଇଁ ଇମାନକେ ନି ପଚରାହି ନା, ଯେହେତୁ ପାଠ୍ ବିଷୟନେ ନି ପଚରାହେ ବେଲି, ଆର୍ ନି ପଚରାହି, ଯେହେତୁ ଜାନବେ ନି ଜାନବେ, ଫେର୍ ବି ଇଟା ଅଲଗା କଥା ହେ। ଯେନ୍ ଯେନ୍ କେତେ କ୍ଲାସ୍ ପଢୁଥିଲେ ସେ ହିସାବେ ମାନେ କହେଲେ। ଆରୁ ବେଶୀ ଦିନୁ ଇଆଡ଼େ ଟିକେ ନି ଆସିଥି, ହେଥିର୍ ଲାଗି ଇମାନକେ ଦେଖିଦେଲି, ଟିକେ ଟିକେ ନି ଜାନିଥି, ଫେର୍ ବି ଏଛେନ୍ କନଫର୍ମ ହେଇଗଲି। ହେଥିର୍ ଲାଗି ଟିକେ ଭିଡ଼ିଓ ବନାବା ଲାଗି ଟିକେ ଭଲ୍ ଲାଗଲା, ଭିଡ଼ିଓ ଟିକେ ବନେଇଦେଲି। ଆରୁ ଅଲଗା ରାସ୍ତା ଗଲି ଆରୁ ଆଲା ବେଲେ ଏଟା ଅଲଗା ରାସ୍ତା ନଉଛେ। ଫେର୍ ଏଟା ଭିଡ଼ିଓଟା ନି ବନଉଥି ନା, ଫେର୍ ଖଣ୍ଡେ ଦିନ ଫେର୍ ଟିକେ ବନେଇ ଦଉଛେଁ ଏଟା। ଯେହେତୁ ମୁଇଁ ଇଟା ପଲେଇ ଆସ୍ଲି ନା ସ୍କୁଲ ପାଖ୍କେ, ବନ୍ଦ କରି କରି, ଯେହେତୁ ବନ୍ଦ ଆଡ଼ୁ ଯାଇଥିଲି, ବନ୍ଦ କରିକି ପଲେଇ ଆଇଲି ନା। ଆଜିର୍ ଲାଗି ଭ୍ଲଗ୍କେ ଏନେ ରଖୁଛେଁ, ବାଏ। ଫେର୍ କାଲ୍କେ ଗୁଟେ ଦେଖାମା ନୂଆ ଭ୍ଲଗ୍ନେ। तब तक के लिए टेक केयर, बाय।